ଜୁହାର, ଜୟ ମା ମାଣିକେଶ୍ୱରୀ, ସବକେ ସ୍ୱାଗତ ମୋର୍ ଆର୍ ଗୁଟେ ଦମାଦର ବ୍ଲଗ୍ ଗୋଟେ ଥି। ଏଟା ଲଙ୍ଗ ବ୍ଲଗ୍ ହେବା ବୋଲନୁ। ଏଟା ଟିକେ ଆମେ ଖେତ୍କେ ଯାଉଛୁ, ମୋର୍ ସାଙ୍ଗ ସନେ। ଏତିକି ଦେଖ, ହରେ ହରେ ଆର୍ ମୁଇଁ ଯିମୁ କାଡ଼ା ଧାନ୍ ଜଗି ଆମର୍ ବିଲ୍କେ। ଏନ୍ତା ମଶାନ ପଦାନ ଅଛେ, ଜାଣ, ମଶାନ ପଦାନ ତମକେ ଦେଖାମା କାଣା କାଣା ମିଲବା ଯେ। ଏଟା ହିରେ ଫାରେ ଯାଉଛୁ, ଗାଁନେ ଟିକେ ଲାଜ ଲାଗ୍ସି। କହିସନ୍ କିନି ଗାଁନେ ଫୋନ୍ ବାହାର କରିଦେଲି ବେଲେ ସବକର୍ ମୁହଁକେ ଛୁପି ବୋଲସନ୍, ନାଇଁ ବ୍ଲଗ୍ ବନାସି ବୋଲସନ୍ ଆର୍ ମିନି ବ୍ଲଗ୍। ଏନେ ଟିକେ ଯାଉଛୁ ଆରୁ ଚାଲ ଅଖେ ଦେଖମା। ତ ଆମେ ଏନ୍ତା ହିରେ ଫାରେ ହି କରି ଯିମା ଆର୍ କାଏଁ। ଏଟା ହିରେ ହିରେ ଯିମା ଯେ ହେନକେ ରୋଡ ବି ଅଛେ, ରୋଡ ନା ଗଲେ ଟିକେ ଧୁରିଆ ପଡ଼ସି। ହିରେ ଫାରେ ହି କରି ଯିବ, ହେ ଗଛ୍ ମାନେ ଅଛେ, ହେନକେ ଜୋର୍ ଅଛେ, ହେ ଜୋର୍ କେ ପାର୍ ହେଇ କରି ଯିମା ଆରୁ। ଚାଲ, ଆଗକେ ଦେଖମା ଜୋର୍ ପାଖକେ ଗଲେ। ଏନ ପୂଜା ଚାଲିଥିଲା ଭୀମସାଗରର ବଡ଼ ପୂଜା। ଏନ ବଡ଼ ଦେବତା ପୂଜା ଚାଲିଥିଲା ଏନକେ। ଆରୁ ଇନ ବଡ଼ ପୋଡ଼ ଗୋଟେ ବି ଦେଇଥିଲା। ଏଟା ଆମର ଭୀମସାଗର ଚଚରା, ଚଚରା ନାଇଁ ଜାନି ପାରସନ୍ ସବୁ କିଛି, ଆର୍ କିଛି ନାଇଁ। ବଡ଼ଟା ସାଗରେ ଦେଖୁଥିବେ, ଖୁବ୍ ବଡ଼ଟା। ଆମେ ସିଧା ପହଞ୍ଚି ଗଲୁ ନା ଖେତ୍କେ। ଖେତ୍କେ ଦେଖ, ଏନ ମଶାନ ପଦାନେ କେନ୍ତା ହଲବିଲ ଚରୁଛେ। ଆମେ ନିଏ ଆସିଥିଲେ ମାଡ଼ି ଦେଇଥିତା ନା ସବକେ। ଏନେ ଦେଖ, ଚାଲ। ଦେଖ, ମଶାନ ପଦାନେ ମାନେ ବୁଡ଼ାଲା ଠାନେ ଚରୁଛନ୍ ଇ ବଇଲ୍ ମାନେ। ଖେଦବାର୍ ଲାଗବା। ହେ, ରାଇଟ୍। ତ ମଶାନ ପଦାନ ଭାଇ। ଆମର ଇନ ଖାଲି ମଶାନ ପଦା, ମଶାନ ପଦାନ ସକାଳେ ଚରା ହଲବିଲ। ଆମର ପାଖେ ନା, ଏନକେ ଅଛେ। ଆମର ଖେତ୍ ମଶାନୀ ମାନେ ଦେଖ। ହେ। ଏ ହଲ୍ ମାନକେ ଗୋଟେ ଥର ଖେଦି ଦେଲେ ନାଇଁ ଆସନ୍ ନା ଏନକେ। ଆରେ ଗୋଟେ ହେ ତରାନ ମାନେ ଅଛନ୍ ତା। ବଲେ ସେ ଟାଇମ୍ ନେ ପହଞ୍ଚି ଗଲି, ନାଇଁ ହେଲେ ଦଲି ଦେଇଥିତା ସବକେ, ମାଡ଼ି ମୁଡ଼ା ଦେଇଥିତା ନା। ନା। ଏନୁନ୍ ଯିବେ ନା ସେମାନେ, ଖେଦି ଦେଲେ ବଡ଼ ସରଲା। ଯେତେ ଗୁରି ହଲ୍ ବୁଲ୍ ଆସିଥିଲା ଯେ ସବୁ ମାଡ଼ି ଦେଇଥିଲେ, ବିଲି ଯାଇଥିତା ମନକେ ତାକର ଭାଇଚାରାକେ ଆକାଶନେ ଖେଦି ଆନଲୁ ବୋଲି କରି। ହରେର ଚେହେରା ଡାଉନ୍ ହେଇଗଲା। ମୋର୍ ତ ନି କରା, ଝାଲ କମ୍ କମି ଯାଇଛେ। ପୁରା ପୁରି ଭର୍ତ୍ତି ଝାଲ। ମନକେ ଖେଦବାଟା ଖୁବ୍ ବଡ଼ୁଆ ଆଜ୍ଞା। ମୋର୍ ଟଗର ଛାଣି ଯାଉଛେ। ତୁଇ ଛୁଇଁଛୁ ରେ, ଛୁଇଁଛୁ କେ? ଛୁଇଁ ଦେଖ, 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 ଦେଖିଲୁ ତାର କଲା କାରନାମା କେନ୍ତା କରୁଛେ। ଇମାନେ ଆର୍ ପଲେ ଗଲେ ବେଲେ ବୁଡ଼େଇ ଦେବେ ନା ଆମକେ ସବକେ। ଭଲେ ସେ ବାପା କହିଲା, ଯା ରେ ବାବୁ ଜଲଦି ବେଲ ବୋଲିକରି, ଲେଟ୍ ନେ ପହଞ୍ଚିଥିଲେ ଏନ୍ତା ହୁରିଥିଲେ କାଲକେ। ଖେତ୍ କେ ଦେଖି ଆସିଥିଲେ। ଆରେ ମୁଇଁ ଆରୁ କିଛି ନି ନା ହୁରା କେତେ ଥିଲା। ଆରେ ହରେ ଘର ତ ନି ବୋଲନୁ, ହରେ କେ ମୁଇଁ ଧରି ଆନିଛେ। ଗେଡ଼ା ନାଇଁ। ଗୋଟେ ଗେଡ଼ା ଆନିଛେ, ଗେଡ଼ା ଭଲିଆ। ଚାଲ, ଆଗକେ ଦେଖମା। ହଲ୍ ବୁଲ୍ ଯେତେ ଥିଲା, ସବକେ ଖେଦି ଖୁଦା ଦେନୁ। ଆର୍ ଦୁଇ ଲୋକ୍ ଦେଖୁଛେ ଖେତ୍ ବାଟ୍ ବୁଲି। ଚାଲ, ଦେଖବ ଆମର ଧାନ୍ ମାନେ କେତେ କେତେ ଡେଙ୍ଗ୍ ହେଇଛେ ଯେ। ଚାଲ, ଚାଲ। ତ ଦେଖୁଥିବେ, ହେଟା ଆମର ଡୁଲି। ଆର୍ ହେ ତଲେ ଅଛେ ଦୁଇଟା ଡୁଲି, ହେ ଲିମ୍ ଗଛ୍ ତଲେ। ତେନେ କି ଚାଲ ଦେଖମା, କେତେ କେତେ ଡେଙ୍ଗ୍ ହେଲାନା। ଯେ ଖେତେ ନେ ଥିବାଟା ଗୋଟେ ଅଲଗା ମଜା, ଆଉ ଘରେ ଥିବାଟା ଅଲଗା ମଜା। ଦେଖ, ଆମର ଡୁଲିରେ ଧାନ୍ ହେଇଗଲାନା, ମାନେ ଡେଙ୍ଗ୍ ଡେଙ୍ଗ୍ ହେଇଗଲାନା, ହେଲାନା 3-3, 4-4 ଇଞ୍ଚ ହେଇଗଲାନା। ଏ ଧାନ୍କେ ମାଡ଼ି ଦେଇଥିଲେ ଆରୁ ଗେବିଲ୍ କେନ୍ତା ହେଇଥିତା, ବିଲି ଯାଇଥିତା ନା, ଖାଇବାର ପତ୍ର ଥିଲେ ଖାଇଥିତା, ହଲବିଲ୍ ନାଇଁ ହେଲେ ତ ମାଡ଼ି ଦେଇଥିତା। ଏବେ ହରେ ଘର ଖେତ୍ କେ ଯୁଉଛୁ ଆମେ। ଚାଲ ବୁଲି ତାକର୍ ଖେତ୍ ବାଟେ କେନ୍ତା କେନ୍ତା ଅଛେ ଯେ ଦେଖମା। ଆରୁ ବର୍ଷା ମାତର ପରଦିନ ଆମର ଆଡ଼େ ଖୁବ୍ ବହୁତ ହେଲା, ପୁରା ପାଏନ୍ ପାଏନ୍ ସବ୍ ବାଟେ ହେଇଯାଇଛେ, ବୁଝିଲ, କାଦୋ ହେଇଯାଇଛେ ନା ହୋ, ପାଏନ୍ ପାଏନ୍ ଡୁଲି ମତେ ବସିଛେ। କାଦୋ ମାଡ଼ି ମାଡ଼ି ମୁଇଁ ତ ଚପଲ ଘରେ ଛାଡ଼ିଦେଲି, ସେଠି ଚପଲ ପିନ୍ଧିଲା ଆସିଛି, ଆର୍ କିଛି ନାଇଁ। ଆରୁ ଖେତ୍ ଖଲା ନେ ଥିବ ବୋଲେ ଖୁବ୍ ମଜା ଲାଗ୍ସି, ଟିକେ ଅଲଗା। ଆର୍ ଗାଉଁ ନେ ଥିଲେ ଟିକେ ଅଲଗା। ଆରୁ ଖେତ୍ କେ ଆବ ଟିକେ କେନ୍ତା ମୌସମ ପାଗ୍ ବି କରିଛେ ପୁରା, ଦେଖୁଥିବେ। ଏଥିରେ ଭାସି ଯାଉଛି। ଭାସି ଯାଉଛି। ଚପଲ ମାଡ଼ି କରି ଆଇଲୁ ରେ ବାବୁ ତୁଇ ତ। ତାକର୍ ଖେତ୍ କେ ଯିମା ଆର୍ କାଣା। ମତେ ବ୍ଲଗ୍ ବନାବାକେ ବି ଟିକେ ଲାଜ ଲାଜ ଲାଗ୍ସି, ଗାଁନେ ଟିକେ କହିସନ୍ ତ ସବୁ। ବ୍ଲଗ୍ ଫ୍ଲଗ୍ ବନାବାକେ ଟିକେ ଏଇ ଲାଗ୍ସି ଆରୁ। ଚାଲ, ଆଗକେ ଦେଖବା। ଦେଖୁଥିବେ, ଏଇଟା ତାକର୍ ଡୁଲି, କେନ୍ଟା ତମର ଡୁଲି? ତିନିଟା ଡୁଲି ଏଇଟା ଆମରଟା। ତିନିଟା ତାକର୍ଟା ଏଇଟା। ଆର୍ କାଣା କାଣା କହିବୁ ତାକେ? କିଛି ନାଇଁ ନା, ଏତେ ଖାଲି ନା। ଆଜି ମିଟିଂ ଯିବାର ଅଛେ, ଟିପିଗୁଡ଼ା ଗ୍ରାମ ସଭା ମିଟିଂ ଚାଲିଛେ। ଟିକେ ଯିମା ହେନେ ବି ଟିକେ ବୁଲି ବୁଲା କରି ଆଏମା ଆର୍ କାଏଁ। ଇନର୍ ଭିଉ ଗୁଟେ ଆଜି ବାଦଲ ପାଗେ କେନ୍ତା ମସ୍ତ ଅଛେ ପୁରା, ଦେଖୁଥିବେ। ତଲକେ ଦେଖ, କିରା ଗୋଟେ। ପୁରା, ହେଁ? ଆରେ ଦେଖ, ସାପ ଲିଞ୍ଜା ଇସି ଗମ କିରା, ଗମ କିରା ଇଟା। ଖାଇବୁ କିରେ? ଖାଇଦେ, ଖାଇଦେ। ଖାଇଦେ, ତୁଇ ଖାଇଦେ। ଗମ୍ କିରା ଖାଇଦେବେ। ଖେତ୍ ଖଲା ସବୁ ଦେଖି କରି ଆମେ ଯିମୁ ନା ଏବେ ଘରକେ। ଘରକେ ଯିକରି ବାସି ବୁସି ଧରି ଖାଇବାର ଅଛି, କିଛି ଖାଇ ଖୁଆ କରି ନେଇ ଆସିଥିଲୁ। ଖେତକେ ଭୋକ ପଲେଇ ଆସିଥିଲୁ ସକାଲୁ। ପଡ଼ିବେ କାଁ କରାଯିବା। ଏବେ ସିଧା ଯିମା ସାଗରକେ, ସାଗର ନେ ଗାଧମା ପାଧମା କରବା, ଗାଧମା ହଉ। ଗାଧି କରି ସିଧା ଯିମା ଘରକେ। ଘରକେ ଯିକରି ବାସି ବୁସା ଖାଇମୁ ଆର୍ କାଣା କରାଯିବା। ଆଉ ବୁଲି ଯିମୁ ଟିପିଗୁଡ଼ା। ଟିପିଗୁଡ଼ା ବୁଲି ଯିମୁ କି କାଟା କଟା ପଟାବେ ଘରେ ଆରୁ। ଆମର ଲାଇଫ୍ ନେ କିଛୁ ନି ନା, झंडू बाम हो गया है, हम लोग କି ନି ବୋଲୁଛେ। ଇଟା ITI କରି କରି ଡିପ୍ଲୋମା କରବି ବୋଲଛି, କିଛୁ ନି। ଆର୍ ମୁଇଁ ତ ନି ପଢ଼ଲା ନା ବୋଲନୁ, ଫେଲ୍ ହେ। ଝଣ୍ଡୁ ବାମ। Matric fail, +2 pass. Matric fail, +2 pass ହେଇଯାଇଛେ। ହେନ୍ତି ହେଇଗଲା ବୋଲେ ହେଇଯାଇଛେ। ମାନେ ଖେଲ୍ ଖତା ଦେଖି ସାରନୁ ଆର୍ ଏବେ ସିଧା ଘରକେ ଯିମା। ଆର୍ କିଛି ନି ନାଇନ। ଗିଆ ବି ଲିଖତା ନା, ବାସି ବୁସା ଦୂରେ ଖେଇ କରି ଆର୍ ଗୁଟେ ଫେର୍ ଦେଖିବାର ଲାଗବା। ହେଲେ ସରଲା, କାଲକେ ରିଟର୍ନ ଆର୍ ଗୁଟେ ଥର ହେମୁ। ହେଲା। ରଥ୍ କିରା ଆଡ଼େ ଦେଖିଦେନୁ ଆମେ। ହଁ, ରଥ୍ କିରାକେ ଧରିଦେଲେ। ୟା, ଫାର୍ଷ୍ଟ ଟାଇମ୍ ମୁଇଁ ବି ଦେଖିଲି ରଥ୍ କିରା। ଥର 17 ତାରିଖ, 27 ତାରିଖ ଅଛେ ରଥ ଗୁଞ୍ଚା। ତେନେ ରଥ ଗୁଞ୍ଚା ନାଇଁ, ରଥଯାତ୍ରା। ରଥଯାତ୍ରା। ଘରକେ ନେମାର୍, ଘରେ ଛାଡ଼ମା ଏଟାକେ। ହେ? ଘରେ ପୂଜା କରବୁ ନା? ଚଲୋ, ଗାଧବା ଠାନେ ଦେଖମା, ଚଲୋ। ତ ଆମେ ସାଗରନେ ଗାଧା ଗୁଧି ନି କରୁନା, ସିଧା ଯିମୁ ଆର୍ ଘରେ ଗାଧମୁ ଚୁଆନା। ଟିକେ ବୋର୍ ଲାଗୁଛେ ଆଜି ଗାଧବା ଲାଗି, ଡର ଡର ଲାଗୁଛେ। ତେନେ ଇ ଗିଆ ବୁଲି ମାନେ ଯେତେ ଅଛେ ସବକେ ଖେଦବାର ଅଛେ ଏବେ। ଏଟା ମନକେ, ଚଲୋ। ନି ହେଲେ ନର୍ଦି ଦେଲେ ଆରୁ ବକ୍ସରା ଦେଲୁ ତ ମନେ। ଆରେ ଆମର ଘରେ ଦେଖ ଟାଚୁ ହେଇଗଲା। ସାଗର ତ ଗଲା ବୋଲେ ଦେଖି ନି ପାରେ, ଦେଖ ଏବେ କେଡ଼େ ବଡ଼ ଦିଶଛେ। ସକାଲେ ଗାଧେଇଥିଲେ ଲୋକ୍ ମାନେ ଯେ। ନା ବଡ଼ ଏକଡ଼ 19 ଏକଡ଼ ଅଛି ବୋଲା ହେଇଛି। ଏଟା ସବକେ ଖେଦମା ଆଗେ ବୁଲ କାରି ସିଧା ପଲା ଯିମା ଘରକେ। ଚଲୋ ଏତ୍କି ନ ରଖୁଛେ, ଟାଟା ବାଏ ବାଏ। ତ ଫାଇନାଲି ଆମେ ଘରକେ ପହଞ୍ଚି ଗନୁ, ଖେତୁନ ଆସି ଆସି ଟିକେ ଟାଇମ୍ ଲାଗଲା ଆଏବାକେ। ଘରକେ ଆନୁ ଯେ ଘର ତାଲା ପଡ଼ିଛେ, ତାଲା ଦେଇ ଦେଇଛନ୍ ସବୁ, କେନାଲ ଉପରେ ଅଛନ୍। କାଡ଼ା କୁଡ଼ା କୁଡ଼ି କରୁଛନ୍ ବୋଲନି। ଆରେ ଆମର ବାଟି ଗିଲୁକେ ଦେଖ ଏଇଠି। ଆମର ବାଟି ଗିଲୁ କାଲି ବାଟି ଅଟକି ଖେଲୁଥିଲା ଆର୍ ଗିଲି ଗୁଲା ଦେଲା। କେଡ଼ା ଗିଲି ଦେଲୁ କା? ହେ? ବାଟି ବୋ। ବାଟି ଗିଲି ଦେଲି ବୋଲ, ବାଟି। ବାଟି ଗିଲି ଦେଲା ଖେଲୁଥିଲା ଆର୍ କାଲି। କାଲି ସନ୍ଧ୍ୟା ବେଲେ ଖେଲୁଥିଲା ବାଟି ଆର୍ ଦେଲା ଗିଲି ତ ମୁଇଁ ଡରି ଡୁରା ଯାଇଥିଲୁ, ଶୁଇଥିଲୁ ସବୁ। ଚଲୋ, ମୁଇଁ ଗାଧି ପାଧି କରି ତମକେ ଦେଖଉଛେ ନୂଆ ଏପିସୋଡ।